ହାଇ ଫ୍ରେଣ୍ଡସ୍, ଆମେ ଆଜି ସୁବଲିଆରେ ଗୁଟେ ନୂଆ ମୁଢ଼ି ଦୁକାନକେ ଆଇଛୁଁ, ଯେନ୍ଟା ମଜାକରେ ହଉ କି ସିରିୟସଲି ହଉ, ବିଶ୍ୱଜିତ ବାବୁଙ୍କର ଦୁକାନ। ତ ଚାଲୁନ୍, ଏଟା ହେଲା ମେନ୍ ରୋଡ ସାଇଡରେ ତାଙ୍କର ଦୁକାନ। ତ କାଣା କାଣା ଅଛେ ଦୁକାନେ, ଚାଲ। କାଣା ଚାଲିଛେ? ଏଇଟା ତମର ଦୁକାନ କେନ୍ତା ଚାଲିଛେ କହ ଟିକେ। ଏଇଟା ବଢ଼ିଆ ଚାଲିଛେ। ଏଇଟା ଦେଖ, ଏଇଟା ନୂଆ ପାମ୍ପଡ଼ ଗୋଟେ ବନା ହେଇଛେ ମଇଦାରେ, ବୁଝିଲା? ଆଚ୍ଛା। ଏଇଟା 5 ଟଙ୍କା ଲେଖାଁ ଦିଆ ହଉଛି। ଆଉ ଇଏ ଏଇଟା ଟେଷ୍ଟ ପୁରା ବଢ଼ିଆ ଅଛେ, ହାତରେ ନିଜେ ହୋମ ମେଡ୍ ଆଏ, ବୁଝିଲ? ଏଟା କାଣା ମଇଦାରେ ତିଆରି ପାପଡ଼? ମଇଦାରେ ତିଆରି ହଉଛି। ଆଉ କାଣା କାଣା ଆଇଟମ୍ ତମର ଦୁକାନେ ଅଛି ଟିକେ କୁହ ତ? ଏଥିରେ ଦେଖ, ଏଇଟା ହଉଛେ ଆମର ବୁଟର, ଏଇଟା ହଉଛେ ବାଦାମ, ଏଇଟା ହଉଛେ ଆମର କର୍ନ, ଆମର ୟେଲୋ ଯେନ୍ଟା ଆସୁଛେ ମୁଗ। ସୁଇଟ୍ କର୍ନଟା ଏଇଟା, ନାଇଁ? ସୁଇଟ୍ କର୍ନଟା। ଆଚ୍ଛା। ଆଉ ଏଇଟା ହଉଛେ ଗ୍ରୀନ୍ ମଟର, ଆଉ ଏଇଟା ଆମର ନର୍ମାଲ ମଟର ଏଇଟା। ତାପରେ ଏଇଟା ପାପଡ଼ ଅଛେ, ଆଉ ଆମର ଶ୍ରୀରାମ ପାପଡ଼ ଆଜି ସରିଗଲାନ, ଆଉ ମୁଢ଼ି ବାଲା ବନା ହଉଛେ। ଏଇଟା ଟାଇମିଂ ହଉଛେ, ଆମର କାଣା ହଉଛେ, ଜଗନ୍ନାଥ ରୋଡ, ସୁବଳିଆର ଜଗନ୍ନାଥ ରୋଡ, ଆମର ହାଇସ୍କୁଲ ବାଡ଼ା ନିୟରରେ ଅଛେ। ଆଉ ଏଇଟା ଟାଇମିଂ ହଉଛେ ସନ୍ଧ୍ୟା 5ରୁ ରାତି 9 ବଜେ ତକ, ଯେତେବେଳେ ଆସିଲେ ଗଲା। ଦେଖ, ରତନ କ୍ୟାମ୍ପ ସାଇଡରେ। ଏଇଟା ହେଲା ରତନ କ୍ୟାମ୍ପଟା, ଆଉ ଏଇଟା ହେଲା ତାର ବଗଲ। ଦୁକାନର ନାଁଟା ମୁଁ ଟିକେ ଦେଖେଇ ଦଉଛେ, କାର୍ତ୍ତିକେଶ୍ୱର ଝାଲମୁଢ଼ି ସୁବଳିଆ, ନାଇଁ କେଁ? ଇ ପାପଡ଼ ଖାସିୟତ ଏତିକି ଯେ ଏଇଟା କାଣା ହଉଛେ, ହୋମ ମେଡ୍, ନିଜେ ବନା ହେଇଛେ, ଆଉ ଏଇଟା ଯଦି ଆଚ୍ଛା, ଆନ ଖାଇକିନା ଗୁଟେ ଦେଖମା ନ। ଦେଖୁନ୍, ଏତେ ଯଦି ପିଆଜ ଟିକେ ପଡ଼ବା, ଆଉ ଯଦି ଏଇଟା ଯଦି ପଡ଼ବା ନା, ଟିକେ ଭଲ୍ ଲାଗ୍ବା। ଆଉ ଇ ଭାଇ କାଣା ଖାଇବା ଲାଗି ଆଇଛେ ପଚର। କଷ୍ଟମର। କାଣା ଖାଇବେ? ମୁଁ ଚଣାଟା ଖାଇବି। ଚଣା ଖାଇବେ। ଓ ସାର୍। ଦେଖ, ଭିଡ଼ିଓ ଅପଲୋଡ କରିଦେଉଛି। କରିଦେବି ତ? କର, ଅପଲୋଡ କର। ଠିକ୍ ଅଛି।